ସମସ୍ତଙ୍କୁ ମୋର୍ ନମସ୍କାର, ଜୁହାର। ଆପଣମାନେ କେନ୍ତା କେନ୍ତା ଅଛନ୍ ଯେ ବତାବେ। ଆଜି ବନାମା ଆମ୍ପଣା। ଏଇଥିଲାଗି ଆମେ କୁକର୍ରେ ପାଣି ବସେଇକିରି ଆଗୁ କଞ୍ଚା ଆମ୍ବ ଯୁଡ଼େ ଦେଇକିରି ପ୍ରେସର୍ ସିଟି ମାରିଦେମା, ସିଝେଇଦେମା ତାର୍ ଅର୍ଥ। ତାପରେ ଆମ୍ବ ଥଣ୍ଡା ହେଇଗଲେ ସେ ଯେନ୍ ସିଝେଇଥିମା ପାଣି ବି ରଖିଥିମା। ଆମ୍ବ ଥଣ୍ଡା ହେଇଗଲେ ଆଗୁ ଆମ୍ବର ସବୁ ପଲ୍ପ ଗୁଡ଼ାକ, ସସ ଗୁଦା ଗୁଡ଼ାକ କାଢ଼ିଦେମା ଚିପୁଡ଼ି କରିକିରି। ଦେଖୁନ୍, ସବୁ କାଢ଼ିଦେଲି। ସବୁଯାକ ଭଲ୍ ଭାବେ କାଢ଼ିଦେବେ ଚିପୁଡ଼ି କରିକିରି। ଟାକୁଆ ଗୁଡ଼ାକ ଅଲଗା କରିଦେବେ। ତାପରେ ଇଟା ଜାର୍ରେ ଦେଇଦେମା ଆମେ ଗ୍ରାଇଣ୍ଡର୍ କରବାର୍ ଲାଗି। ଦେଖୁନ୍, ଦେଇଦେଲି ସେ ଆମ୍ବ ଯେନ୍। ତାପରେ ଭଜା ଜିରା ଗୁଣ୍ଡ, କଲା ଲୁଣ ଆଉ ସାଧା ଲୁଣ, ଏ ତିନିଟା ଜିନିଷ ଦେଇଦେବେ। ଚିନି ଦେଇଦେବେ ସ୍ୱାଦ ଅନୁସାରେ, ଯେତ୍କି ଆପଣ କମ୍ ବେଶୀ ମିଠା ଖାଉଛନ୍। ତାପରେ ପୁଦିନା ପତ୍ର ଦେଇଦେବେ ମୁଠେ ଯାକେ ଧୁଇ ଧୁଆ କରି। ଏତ୍କି ଦେଇଦେବେ ଆଉ ଫାଲ୍ ଲେମ୍ବୁ ଗୁଟେ ଦେଇଦେବେ। ଫାଲ୍ ଲେମ୍ବୁର ରସ କାଢ଼ିକିରି ସେଥିରେ ଚିପୁଡ଼ି ଦେବେ। ଆଉ ଆମେ ଇଟାକେ ସ୍ମୁଥ୍ ପେଷ୍ଟ କରିଦେମା ଗ୍ରାଇଣ୍ଡର୍ କରିକି। ଏଥିରେ ସେ ଯେନ୍ ଆମ୍ବ ପାଣି ଯେନ୍ ସିଝେଇଥିଲି, ସେଥିର ପାଣିକି ମିଶେଇ ଦେବେ। ଯେତ୍କି ଆପଣ ବହଲ୍ ରଖ୍ବେ କି ପାଣିଆ ରଖ୍ବେ ସେ ଅନୁସାରେ। ମୁଇଁ ଟିକେ ପାଣିଆ କରିଛେ, ଦେଖୁନ୍, ପାଣି ଦେଇଦେଲି। ସେ ଯେନ୍ ଆମ୍ବ ସିଝେଇଥିଲି, ଆଉ ବି ପାଣି ମିଶାମି। ଇଟା ଖରା ଦିନେ ବନେଇକିରି ପିଉନ୍, ଝାଉଁ ନାଇଁ ମାରେ। ଯେନ୍ ଲୁ ଲାଗ୍ସି ବୋଲସନ୍, ଇଟା ବହୁତ ପେଟ ଲାଗି ବହୁତ ଥଣ୍ଡା, ଇଟା ଭଲ୍ ଜିନିଷ। ପୁଦିନା ପଡ଼ିଛେ ଆମ୍ବରେ। ତାପରେ ଆଉ ଟିକେ ଚିନି ଟିକେ କମ୍ ଲାଗ୍ଲା ଯେ ମତେ ଆଉ ଟିକେ ଚିନି ଦେଇଦେଲି। ତାପରେ ଇଟା ଘାଣ୍ଟି ଦଉଛେଁ। ତାପରେ ଆମେ ଇଟା ସର୍ଭ କର୍ମା। ଥଣ୍ଡା ପାଣି ଯଦି ବନେଇଥିବେ ଭଲ୍ କଥା, ଇଟା ଆଇସ୍ ଦେଇଦେଲି। ଦେଖୁନ୍, ଆଇସ୍ ଦେଇଦେବେ, ଇଟା ଦେଇଦେବେ, ବନେଇଥିବେ। ପୁଦିନା ଦେଇଦେଲି ସଜାବାର୍ ଲାଗି। ହେଇଗଲା ଆପଣଙ୍କର ଆମ୍ବ ପଣା। ଗରମ ଖରା ଦିନେ ଏଇଟା ବନେଇକିରି ପିଉନ୍, ଭଲ୍ ଏ ଦେହ ଲାଗି। ଆପଣମାନେ ମୋର୍ ଭିଡ଼ିଓ ଦେଖିଥିବାର୍ ଲାଗି ବହୁତ ବହୁତ ଧନ୍ୟବାଦ। ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଧନ୍ୟବାଦ, ରହିଲି, ନମସ୍କାର।